ହେଲୋ, ହାଏ, ନମସ୍କାର। ମୁଇଁ ସ୍ୱାଗତ କରୁଛେଁ ଆପଣମାନକେ ମୁଇଁ କଳ୍ପନା ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆଜକା ଚାଲୁନ୍ ଦେଖମା ଆମେ ଗୁଟେ ନୂଆ ଡିଜାଇନ୍‌ର ମାନେ ସ୍ଲିଭ୍ ବନାବାର୍ ଲାଗି, ମାନେ ହାତ୍ ଯେନ୍ ବ୍ଲାଉଜ୍‌ର। ତ ଏଟା ମୁଇଁ ଆପଣମାନକେ ରୋଜ୍ ଡିଜାଇନ୍‌ର ସ୍ଲିଭ୍ ବନେଇକିନା ଦଉଛେଁ। ଆପଣମାନକେ କେନ୍ତା ଲାଗଲା ଯେ କିନି ଭିଡ଼ିଓ ଦେଖିକିନା ମତେ କହେବେ। ତ ଏଟା ଦେଖୁନ୍, ପହଲା ଏଟା କିନି ପେପର୍‌ରେ ତାର ଗୁଟେ ଫର୍ମା କାଟି ଲାଗ୍ସି। ତ ଏଟା ମୁଇଁ ପେପର୍‌ରେ ମାନେ ଯେନ୍ତା ନର୍ମାଲ୍ ଆମେ ହାତ୍ ରଖ୍ସୁଁ, ମାନେ 6, 6.5ରୁ 10 ହେନ୍ତା କରିକିନା ଗୁଟେ ଫର୍ମା କାଟିଦେଲି। ତାରପରେ ତାକେ ମଝିନୁ କିନି ଏନ୍ତା କଇଁଚିରେ କାଟିଦେବେ। ଆଉ ସେ ଫର୍ମାକେ କିନି ପକେଇକିନା ଆମର୍ ମାନେ କାଁ କହେସନ୍ କି କପଡ଼ାରେ କଟା ହେବା। ତ ଯେନ୍ ଏନ୍ତା ଗେପ୍ ରଖିକିନା କାଟିବେ, ସେ ଜାଗାଟା ଆମର୍ ରୋଜ୍ ହିସାବରେ ମାନେ ହେବା। ତ ଆପଣମାନେ ଦେଖୁନ୍, ମୁଇଁ ଏଇଟା କେନ୍ତା କାଟୁଛେଁ, କେନ୍ତା ଇଏ କରୁଛେଁ ଯେ ଆପଣମାନକେ ଟୋଟାଲ୍ ଭିଡ଼ିଓ ଦେଇଛେଁ। ଆପଣମାନେ ବି ଟ୍ରାଏ କରି ଦେଖିବେ। ଏଖେନ୍ ଇ ଭିଡ଼ିଓଟା କିନି ବହୁତ ଟ୍ରେଣ୍ଡରେ ଚାଲିଛେ, ଇ ମାନେ ସ୍ଲିଭ୍‌ଟା ଆମର୍ ପୁରା ଡିଜାଇନଟା। ଆଉ ଏଇଟା କିନି ମାନେ ଏନ୍ତା ପ୍ଲେନ୍ କପଡ଼ାରେ ହିଁ ଭଲ୍ ଲାଗ୍ସି। ତ କଟାକଟି ସରଲା ପରେ ମୁଇଁ ଏଇଟା ଆପଣମାନକେ ସିଲାବାରଟା ଦେଖଉଛେଁ। ତ ଯେତ୍କି ଦୂର ଯେନ୍ ଏକ୍ସଟ୍ରା ଗେପ୍ ଥିଲା କିନି, ହେତ୍କି ଦୂର ଗୁଟେ ମାର୍କ ପକେଇଦେବେ। ମାର୍କ ପକାଲା ପରେ ହେତ୍କି ଦୂରକେ ହିଁ ସିଲେଇ କରବେ। ହେତ୍କି ଦୂର ସିଲେଇ କଲା ପରେ ଆପଣମାନଙ୍କର କିନି ନର୍ମାଲ୍ ସ୍ଲିଭ୍ ସାଇଜ୍ ପଲେଇ ଆଏବା। ଆଉ ଯେନ୍ଟା ଯେନ୍ ଏକ୍ସଟ୍ରା ରହିଯିବା କିନି ସିଲେଇଟା, ସେଟା ଆପଣମାନଙ୍କର ଏନ୍ତା ରୋଜ୍ ଡିଜାଇନ୍ ହେଇକିନା ପଲେଇ ଆଏବା। ଦେଖୁନ୍, ଏଇଟା ବହୁତ ସହଜ ଏ ଆଉ ବହୁତ କମ୍ ଟାଇମ୍‌ରେ କିନି ମାନେ ୟୁନିକ୍ ଗୁଟେ ଡିଜାଇନ୍ କରିପାରବେ ଆପଣମାନେ। ତ ଏଇଟା ଦେଖୁନ୍, କେନ୍ତା ଲାଗଲା ଡିଜାଇନଟା। ଆଉ ଆପଣମାନକେ ପୁରା ମୁଇଁ ପ୍ରିପାରେସନ୍ କରିକିନା ହାତଟା ପୁରା ଲାଷ୍ଟ ରେଡ଼ି କରିକିନା ଆପଣମାନକେ ଦେଖାବି। ତ ଏଇଟା ଦେଖୁନ୍, ଏଇଟା ଏନ୍ତା ରୋଜ୍ ଲେଖେ, ପୁରା ତ ରୋଜ୍ ଲେଖେ ଦେଖାଯିବା। ତାରପରେ ଏଖେନ୍ ତାର ଉପରେ ଅସ୍ତର ଦେଇଦେବେ। ଆଉ ଅସ୍ତର ଦେଲା ପରେ ଆପଣ ଯେନ୍ତା ମାନେ ନର୍ମାଲ୍ ଆମର୍ ବ୍ଲାଉଜ୍‌ର ସ୍ଲିଭ୍ ରଖ୍ସନ୍, ମାନେ ନର୍ମାଲ୍ ସ୍ଲିଭ୍ ଯେନ୍ତା, ହେନ୍ତା ହିଁ ଏଖେନ୍ ସବୁ ପ୍ରୋସେସ୍ ଏ। ତ ଏଇଟା ମୁଇଁ ଅସ୍ତରକେ ଥରେ ସିଲେଇ ଦେଲି, ତାରପରେ ଉଠେଇକିନା ଏଇଟା ଅଘା ସେଟିଂ କରିଦେମି। ସେଟିଂ କରିଦେଲେ ତାର ବର୍ଡ଼ରଟା କିନି ଠିକ୍ ହିସାବେ ବସ୍ବା। ତ ଆପଣମାନେ ଭିଡ଼ିଓରେ ଯୁଡ଼ି ହେଇକିନା ରହୁନ୍। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? କାର୍ତ୍ତିକ ପୁନେଇଁ କିଏ କେନ୍ତା ମନାଲେ? ସମସ୍ତେ ଡଙ୍ଗା ଭସାଲେ କି ନି? ଆଉ ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍‌ରେ ଥିବେ। ଆଉ କିନି ଆପଣମାନଙ୍କର ଲାଗି ମୁଇଁ କହିଥିଲି ରବିବାର ଦିନ ଗୋଟେ ସରପ୍ରାଇଜ୍ ଭିଡ଼ିଓ ଆସ୍ବା ବୋଲି, ତ ମାନେ ଆଉ ଗୋଟେ ଦିନର ୱେଟ୍, ତ ଆପଣମାନେ ୱେଟ୍ କରିଥାଉନ୍ କାଲ୍‌କା। ତ କାଲ୍‌କା ମୁଇଁ ଆପଣମାନକେ କେନ୍ ସରପ୍ରାଇଜ୍ ଭିଡ଼ିଓ ଦେବି, ଯଦି ଜାନବାର୍ ଅଛେ, ଯେ ଯେନ୍ ଚ୍ୟାନେଲ୍‌ରେ ମୋର୍ ନୂଆ ଅଛନ୍ କିନି, ସବସ୍କ୍ରାଇବ୍ କରିଦଉନ୍। ସବସ୍କ୍ରାଇବ୍ କଲେ ଆପଣମାନଙ୍କର ନୋଟିଫିକେସନ୍ ପଲେଇ ଆଇବା, ଜାନିପାରବେ ନୂଆ ଭିଡ଼ିଓ ପଡ଼ଲା ବୋଲି। ତ ଏଇଟା ମୁଇଁ ଦେଖୁନ୍ ମାନେ ସେଟିଂ କରିଦଉଛେଁ ଦୁଇଟା ଅସ୍ତର କପଡ଼ାକେ ମିଶେଇକିନା ଏବେ ଠିକ୍ ହିସାବେ। ତ ଏଇଟା ଦେଖ, ତଲର୍ ଲେୟାର୍ ସେଟିଂ ସରିଗଲା। ତ ଏଇଟା ଯେହେତୁ ମାନେ କପଡ଼ାଟା ଟିକେ ସିନ୍ଥେଟିକ୍ ଟାଇପ୍‌ର ଏ କିନି, ତ ଫିସଲବା ବୋଲିକିନା ପହଲା ମୁଇଁ ଏଇଟା ସେନୁ ଅସ୍ତର ସାଙ୍ଗେ ଟିକେ ସେଟିଂ କରିଦଉଛେଁ ତାକେ, ମାନେ ଉପର ଆଡ଼େ ପୁରା ଫିନିସିଂ ହେଇକିନା ରହେବା କହିକିନା। ଆଉ ଉପର ଆଡ଼ୁ ଏଇଟା ମୁଇଁ କପଡ଼ା ଆଉ ଅସ୍ତରକେ ସେଟିଂ କରିଦେଲା ପରେ ତାରପରେ ତାକେ କଇଁଚିରେ ସାଇଜ୍ କରିକିନା କାଟିଦେମା, ହେଲେ ରେଡ଼ି ହେଇଯିବା ଆମର୍ ସ୍ଲିଭ୍ ବାଲା, ମାନେ ରୋଜ୍ ବାଲା ସ୍ଲିଭ୍। ଆପଣମାନକେ ମୋର୍ ଭିଡ଼ିଓଟା କେନ୍ତା ଲାଗୁଛେ, ମତେ କମେଣ୍ଟ କରିକିନା ନିହାତି ଜଣାବେ। ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲୁନ୍। ଲାଇକ୍, ସେୟାର, କମେଣ୍ଟ ନିହାତି କରବେ। ଆଉ ଯେ ଯେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ କିନି, ସବସ୍କ୍ରାଇବ୍ କରିଦେବେ ନିହାତି। ଆଉ ଆପଣମାନକେ ଭଲ୍ ଲାଗଲେ ମୋର୍ ମାନେ କମେଣ୍ଟ କରବାର୍ ଲାଗି ନି ଭୁଲବେ। ଆପଣମାନେ କମେଣ୍ଟ କଲେ ମୁଇଁ ଜାନବି ଯେ ମୋର୍ ଭିଡ଼ିଓ ଭଲ୍ ଲାଗୁଛେ କହିକିନା। ଆଉ ଆପଣମାନେ କିଏ କିଏ ମୋର୍ ଭିଡ଼ିଓ ଦେଖସନ୍ ରେଗୁଲାର, ମତେ କମେଣ୍ଟ କରିକିନା ଜଣାବେ। ଆଉ ତାରପରେ ଆଉ କାଣା କହେବି ଗା ଆପଣମାନକେ, ଆପଣମାନେ ତ ସମସ୍ତେ ଭଲ୍ ଥିବେ ମୁଇଁ ଆଶା କରୁଛେଁ। ତ ଏଇଟା ଦେଖୁନ୍ ଲାଷ୍ଟ ଷ୍ଟେପ୍, ଲାଷ୍ଟ ଷ୍ଟେପ୍‌ଟା ମୁଇଁ ଆପଣମାନକେ ରେଡ଼ି କରିକିନା ଦେଖେଇଦେମି ଏବେ। ତ ଏଇଟା ପୁରା ଫାଇନାଲି ଏବେ ଦେଖ, ତାର୍ ଲୁକ୍ ପଲେଇ ଆଇଲା, ପୁରା ମାନେ ଜନା ପଡୁଛେ ପୁରା ରୋଜ୍ ଲେଖେ। ଆଉ ଏଇଟା ଆପଣମାନେ ଯେହେତୁ ମାନେ ବର୍ଡ଼ର ଫୋର୍ଡ଼ର ନି ଦେବେ, ବର୍ଡ଼ର ଦେଇଦେଲେ ମଜା ନି ଲାଗେ। ତ ଏନ୍ତା ପ୍ଲେନ୍ ହିଁ ଯେନ୍ କପଡ଼ା ଦେଇଥିବା କିନି, ସେଥି ଟ୍ରାଏ କରିକିନା ଦେଖୁନ୍। ଆଉ ପୁରା ପ୍ଲେନ୍ କପଡ଼ା ହେଲେ ବି ବେଶୀ ଭଲ୍ ଲାଗ୍ସି। ଏଇଟା ବି ଏନ୍ତା କିଛି ତାର୍ ବର୍ଡ଼ର ଦେଇଥିଲା, ବଟ୍ ମୁଇଁ ତାର୍ ବର୍ଡ଼ରକେ ଅଲଗେଇ ଦେଲି। ବର୍ଡ଼ର ଅଲଗେଇକିନା ମୁଇଁ ଏଇଟା ରେଡ଼ି କରିଦେଲି। ଦେଖୁନ୍, ଆପଣମାନକେ ପୁରା ଫୁଲ୍ ମାନେ ସ୍ଲିଭ୍‌ଟା ପୁରା ଦେଖେଇ ଦଉଛେଁ ପାଖୁ ଦେଖିଲେ ଆପଣମାନେ ଜାନିପାରବେ ମସ୍ତ ଦେଖାଯାଉଛେ କି ନି କହୁନ୍। ଡିଜାଇନଟା କାହାକେ ଭଲ୍ ଲାଗଲା ମତେ କହେବେ କମେଣ୍ଟ କରିକିନା। ଜୟ ଜଗନ୍ନାଥ, ଜୟ ମା ସମଲେଇ।